ତ ହେଲୋ, ହାଏ, ଜୁହାର ମୋର୍ ୟୁଟ୍ୟୁବ୍ ଫ୍ୟାମିଲି ସମସ୍ତଙ୍କେ। ଆଉ ଇଟା କିନି ମୁଇଁ ଗାଧିକିନା ଇଟା ଟିକେ ମାଖି ଘଷିକିନା ବସିଗଲି ରନ୍ଧା ବଢ଼ାରେ। ଆଜି ପୂଜା ନି କରିନ, କାହିଁକିନା ଘରର୍ କାମ୍ ଥି ଟିକେ ଜାଦା ବ୍ୟସ୍ତ ହେଇଗଲି ଆଜିକା, ବେଲେ ପୂଜା ନି କରି ପାରଲି। ତ ଇଟା କିନି ମୁଇଁ ବନଉଛେଁ ଆଜି ଲାଉ ତରକାରୀ, ଲାଉ ତୁନ୍ କହୁନ୍ ତ। ତ ଇଟା ମୁଇଁ ଲାଉକେ ଛିଲି ପକଉଛେଁ, ଆଉ ତାପରେ ଇଟା ସାନ୍ ସାନ୍ କରି କାଟିଦେବି। ତ ମୁଇଁ କେନ୍ତା ରାନ୍ଧସିଁ ଲାଉ ଯେ ଆପଣମାନେ ଦେଖୁନ୍, ଆଉ ଆପଣମାନେ କେନ୍ତା ବନାସନ୍ ଯେ ବତାବେ, ମୁଇଁ ବି ଦିନେ ଟ୍ରାଏ କରି ଦେଖମି। କମେଣ୍ଟରେ କହେବେ କେନ୍ତା କେନ୍ତା ବନାସନ୍ ଯେ। ମୁଇଁ ଆଜିକା କିନି ମୋର୍ ମା ଯେନ୍ତା ରାନ୍ଧୁଥିଲା ଲାଉ ତରକାରୀ, ମୁଇଁ ଆଜି ହେ ପ୍ରକାର ବନାବି। ତ ମସଲା ବି ଦେବି ଇଥି। ଆଉ ଏନେ କିନି ସୋରଷୋ ଫୁଟନ୍ ଦେଇକରି କିନି ଇଟା ମୁଇଁ ଭାଜି ପକଉଛେଁ ଲାଉକେ। ତ ଇଟା ଏନ୍ତା କରସିଁ ଆଉ ନା ଦେଇ ଖାପନି ଖାପି ଦେସିଁ, ଆଉ ତାପରେ କିନି ଇନାକା ମୁଇଁ ମସଲା ରେଡି କରୁଛେଁ ଲାଉରେ ଦେବାର୍କେ। ତ ଇଥିରେ ନା ସୋରଷୋ ଟିକେ ଜାଦା ଦେଲେ ଟିକେ ଜାଦା ଟେଷ୍ଟ ଆଏସି ଇଥିର୍। ବେଲେ ଇନ ମୁଇଁ ସୋରଷୋ ଟିକେ ଜାଦା ଦେଇଦେଲି, ତାପରେ ଜିରା, ଗୋଟା ଜିରା ଦେଇଦେଲି, ତାପରେ ମିର୍ଚା, ଏସବୁ ମିର୍ଚା, ଲେସୁନ୍ ଏଇଟା ଦେଇକରି କିନି ମୁଇଁ ଗ୍ରାଇଣ୍ଡିଙ୍ଗ କରି ପକାସିଁ। ଆଉ ତାପରେ ଦେଇଦେସିଁ। ତ ମସଲାକେ ଭାଜି ନି ଲାଗେ, ଯେନ୍ତା ହଉଥିବା ଆଉ ହେଇଥିନ ଦେଇଦେଲେ ନା ବଢ଼ିଆ ଲାଗ୍ସି। ତ ଏଇନା ମୁଇଁ ମିର୍ଚା ଟିକେ ଜାଦା ଦେଇଥିଲି, ଟିକେ ସ୍ପାଇସି ମାନେ ବନାବାର୍ ଲାଗି। ତ ହେନ୍ତା ଏ। ଆଉ ଆପଣମାନକେ ଏତେ ରିକ୍ୱେଷ୍ଟ ଏ କି ଟିକେ ସପୋର୍ଟ କରୁନ୍, ଆଉ ମୋର୍ ଚ୍ୟାନେଲ୍କେ ଟିକେ ସେୟାର କରିଦଉନ୍, ଆଉ ସବସ୍କ୍ରାଇବ୍ ବି କରିଦଉନ୍, ଲାଇକ୍ ବି ଦଉନ୍। ଖାଲି ଦେଖଲେ ନି ହୁଏ। ମାନେ ମୁଇଁ ବି ଟ୍ରାଏ କରୁଛେଁ ବ୍ଲଗ୍ ଭିଡ଼ିଓ ବନାବାର୍କେ, ତ ଏତେ କହେମି, ସପୋର୍ଟ କରୁନ୍ ଖାଲି। ଆଉ ଇଟା କିନି ମୋର୍ ରନ୍ଧା ବଢ଼ା ଆଦେ ଚାଲିଛେ। ତ ଇନେକା ମୁଇଁ ଗ୍ରାଇଣ୍ଡିଙ୍ଗ କରିଥିବାର ମସଲାକେ ଦେଇଦେସିଁ ଲାଉରେ, ତ ଠିକ୍ ମସଲା ବି ହେଇଯିବା ଆଉ ଲାଉ ବି ସିଝିଯିବା। ତ ଏଥି ଦୁଇଟା କିନି ଟମାଟର୍ ଫିର୍ ଦେସିଁ, ଟେଷ୍ଟ ଆଏସି। ତ ଦୁଇଟା ଦେଇଦେସିଁ ସାନ୍ ସାନ୍। ଏଇନେ ମୋର୍ କପଡ଼ା ରଖା ହେଇଛେ, ଆଉ ଆଜି କିନି ଆମର୍ ଆଡ଼େ ଇଟା ଖରା କରିଛେ କେତେ ଦିନର୍ ବାଦ୍। ତ ତାପରେ ଶୁଖେଇ ଦେସିଁ କପଡ଼ା ଗୁରାକେ, ଆଉ ରାନ୍ଧି ବାଢ଼ି ସାରସିଁ, ଆଉ କିନି ଇଟା ନାସ୍ତା କରସିଁ 11 ବଜତେସି ହେତେବେଲେ। ଆଉ ଇଟା କିନି ଦିଦି ଦେଇଥିସନ୍ ଆଉ ନାସ୍ତା, ମୁଇଁ ବନେଇଥିସି ରୁଟି ପରଠା ବନେଇଥିସି। ତ କିନି ଇଟା ମୁଇଁ ଖାଇ ପକାସିଁ ସବୁ କାମ୍ ବୁତା ସାରିକିନା, କାଏଁଯେ କି କାମ୍ ଥିବା ଆଉ ନା ଖାଇ ମନ୍ ନି ଲାଗେ ମତେ କେନ୍ତା ଯେ ଜବ୍ ତକ୍ କାମ୍ ନି ସରାବି। ତ ହେନ୍ତା ଏ। ତ ଇନେ ଖାଇ ପକାସିଁ ମୁଇଁ, ନାସ୍ତା କରି ପକାସିଁ, ଆଉ ରାନ୍ଧି ତ ସାରିଥିସି ନ ବେଲେ ବାକି କାମ୍ ଫେର୍ କରି ପକାସିଁ। ଆଉ ଇନ କିନି ଲଞ୍ଚ ଟାଇମ୍ ହେଇଯିସି, ତ ଇନେକା ଖାଉଛେଁ ମୁଇଁ ଭାତ୍, ଲାଉ ତୁନ୍ ଆଉ ଚଟନି। ଆଉ ଇଟା କାଁ ଆଚାର୍ ଥିଲା ଯେ ତ ମୁଇଁ ବୁଝା ନି ଗଲା, କାଁ ଇମଲି ଖାଉଛେଁ କି ଆମ୍ ଖାଉଛେଁ ଯେ ଟେଷ୍ଟ ନି ଜାନି ପାରଲି ମୁଇଁ। ଆଉ ଏଇଟା ମୁଇଁ ଖାଇ ପକଉଛେଁ। ତ ଲାଉ ତୁନ୍ ନା ପୁରା ବଢ଼ିଆ ଲାଗୁଥିଲା। ମୋର୍ ମା'କେ ସୁର୍ ଲାଗିଗଲା, ମୋର୍ ମା ଏନ୍ତି ବନଉଥିଲେ, ତ ବନାସନ୍ ବି, ତ ମୁଇଁ ଫିର୍ ବନେଇ ଜାନିଦେଲି ଲେଖେ ଲାଗ୍ଲା। ଆଉ